Hello friends, welcome to my channel. ଜୟ ମା ସମଲେଇ। ଆଜି ମୁଇଁ ବନଉଛେଁ ପଶ୍ଚିମ ଓଡ଼ିଶାର ବରଗଡ଼ ଡିଷ୍ଟ୍ରିକ୍ଟରେ ଯେନ୍ତା ଚାଉଲ ବରା ବନାସନ୍, ସେଇ ଷ୍ଟାଇଲରେ ହିଁ ପୁରା ଚାଉଲ ବରାଟା ବନଉଛେଁ। ଆସୁନ୍ ଦେଖମା ମୁଇଁ କେନ୍ତା କରି ବନଉଛେଁ। ଏଟା ମୁଇଁ ଚାଉଲ ନେଇଛେଁ, ଉଷୁନା ଚାଉଲ, ତାହାକେ ବତରେଇ ଦେଇଛେଁ। ଆପଣ ଖେଲା ଚାଉଲ ବି ନେଇ ପାରବେ, ମୁଇଁ ଖୁଦ୍ ଭୁଲିଆ ଚାଉଲ ନେଇଛେଁ। ଦେଖୁନ୍, ଭଙ୍ଗା ଚାଉଲ ଏ, ଏଟାକେ ଗ୍ରାଇଣ୍ଡିଙ୍ଗ କରବାର ଅଛେ, ତ ଯେନ୍ତା କ୍ୱାଲିଟିର ଚାଉଲ ନେଲେ ବି ଚଲବା, ଭଲ୍ କ୍ୱାଲିଟି ବୋଲି ମାନେ ନେନ। ଆଉ ବିରି ନେଇଛେଁ। ଚାଉଲଟା ଇ କପରେ 3 କପ୍ ଚାଉଲ ନେଇଛେଁ, ଆଉ ବିରି ନେଇଛେଁ ଇ କପରେ ଅଧା କପ୍ ବିରି। ଇ ଦୁହିଟାକେ ମିଶେଇ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ରାଇଣ୍ଡିଙ୍ଗ କରି ଦେଇ ସାରିଛେଁ, ତ ଏବେ ଏଥିରେ ସଲ୍ଟ ମିଶେଇ ଦେମି ନିଜର ଟେଷ୍ଟ ଅନୁସାରେ ସଲ୍ଟଟା ମିଶାବେ। ଏଟା ହଉଛି ଜିରା, ଜୁଆନି, ତାପରେ ଏଟାକେ ଆମେ ହାତେ ଫେଣ୍ଟି ଦେମା। ହାତେ ଫେଣ୍ଟିଲେ ବେଶୀ ଭଲ୍ ହେସି। ଦେଖିପାରୁଛନ୍, ଇତାର କନସିଷ୍ଟେନ୍ସିଟା କେତେ ଅଛେ ଯେ ବରା ରଖବାର୍ ଲାଗି ହେଲେ ପୁରା ପାନିଆ ରଖବେ ବେଲେ ନାଇଁ ହୁଏ, ଏନ୍ତା ହାତୁ ଛାଡ଼ି ଯାଉଥିବାର କଥା। ଜଷ୍ଟ ଏଟାକେ ଟିକେ ଫେଣ୍ଟି ଦେମା। ଆଉ ତାର ଟେକ୍ସଚରଟା ଟିକେ ଖଦଖଦଡ଼ିଆ ରଖିଛେଁ, ଟିକେ କ୍ରଞ୍ଚି ରହେବା ବୋଲି। ମାନେ ସୁଜି ଟିକେ ମିଶାଲେ ଯେନ୍ତା ହେତା, ସୁଜି ନାଇଁ ମିଶା ହେଇ, ବାକି ଗ୍ରାଇଣ୍ଡିଙ୍ଗଟା ପୁରା ସ୍ମୁଥ୍ ନାଇଁ ରଖି। 1 ମିନିଟ୍ ଲାଗି ଏଟାକେ ସବୁ ମିକ୍ସ କରିଦେମା। ଗ୍ୟାସ୍ ଜାଲି କରି ଏଟା ମୁଇଁ ତେଲ୍ ପକେଇ ଦେଇଛେଁ କଢ଼େଇରେ, ଗରମ ହେବାର୍ ଲାଗି ଛାଡ଼ି ଦେଇଛେଁ। ତ ଗରମ ହେଲା ପରେ ଆମେ ଏଥିରେ ବରାଟା କର୍ମା। ଅଏଲ୍ ଗରମ ହେଲାନ ଭଳିଆ ଲାଗୁଛେ, ତ ଏଟା ବି ରେଷ୍ଟ ନେଇ ସାରିଛେ, 5 ମିନିଟ୍ସ ପାଖାପାଖି ହେଇଯାଇଛେ। ଟିକେ ପକେଇ ଦେଖମା ବରା ହେବା କି କେନ୍ତା ଯେ। ହେଇଯାଇଛେ। ତାପରେ ଇହାଦେ ଆମେ ବରା ଗୁଡ଼ାକ ଛାନ୍ମା। ଏନ୍ତା ପେନ୍ ଟିକେ ରଖିଥିସି ପାଖେ, ପେନ୍ ହାତ୍ ହେଇଦେଲେ ବରା ମାନେ ହାତୁ ଟିକେ ଛାଡ଼ବା। ଯେତେବେଲେ ବରା ଛାନବେ, ମନେ ରଖିଥିବେ, ଫ୍ଲେମ୍ଟାକେ ମିଡିୟମ୍ ରଖିଥିବେ। ଟିକେ ଉଲ୍ଟେଇ ଦେବେ, ଯେନ୍ତା ବୋଥ୍ ସାଇଡ୍ରୁ ଭଲସେ ହବା ଏଟା। ତାର କଲରଟା ଦେଖି ପାରୁଛନ୍, ବେଶୀ ବ୍ରାଉନ୍ ନାଇଁ କରବେ କି ପୁରା ହ୍ୱାଇଟ୍ ନାଇଁ, ବ୍ରାଉନ୍ ଆର୍ ହ୍ୱାଇଟ୍ର ମିଡିଲରେ ରହବା। ରେଡି ଚାଉଲ ବରା ଆଉ ଟମାଟୋ ଚଟନି। ଘରେ ବନଉନ୍ ଆଉ ଟେଷ୍ଟ ନଉନ୍। ଯଦି ଆପଣଙ୍କୁ ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍ ଆଉ ସେୟାର କରବାର୍ ଲାଗି ନାଇଁ ଭୁଲୁନ୍। ନୂଆ ଆସିଛନ୍ ବେଲେ ଜରୁର ସବସ୍କ୍ରାଇବ୍ କରୁନ୍। ଦେମା।